ଅପରଚ୍ୟୁନିଟି ସବୁ ଷ୍ଟାଫ୍ମାନଙ୍କର୍ ଲାଗି। ଆପଣମାନେ ଯେତେ ବି କାମ୍ କରିଥଉନ୍, ଆପଣମାନେ ବିନା ରିପୋର୍ଟରେ ଆପଣମାନେ ସାଲେରୀ ପାଇପାରବେ କେଁ? ସେନ୍ତା ଆପଣମାନେ କେନ୍ ଦିନ କେନ୍ କାମ୍ କରିଛନ୍, କେନ୍ ଜାଗାକେ ଯାଇଛନ୍, ଟୋଟାଲ୍ ଇନଫର୍ମେସନ୍ ଲାଗି ଆପଣମାନଙ୍କୁ ରିପୋର୍ଟଟା ଦେବାକେ ପଡ଼ବା। ତ ଆପଣମାନଙ୍କୁ ଯେନ୍ 4-5 ଦିନ ହେଲାନ ଲଗାତାର ଯେନ୍ ରିପୋର୍ଟଟା ଦଉଛେଁ, ସେଟା ଓନ୍ଲି CRPSM, ଆଉ ଆଜି ରିପୋର୍ଟଟା କମ୍ୟୁନିଟି ସପୋର୍ଟ ଷ୍ଟାଫ୍ମାନଙ୍କର୍ ଲାଗି, ଯେନ୍ଟାକି ଆପଣମାନେ ମନ୍ଥଲି ଦେଲେ ଯାଇ ଆପଣମାନଙ୍କ ସାଲେରୀ ପାଇପାରବେ। ସେ ରିପୋର୍ଟ ହଉଛେ ଟୁର୍ ରିପୋର୍ଟ, ଟେଣ୍ଟେଟିଭ୍ ରିପୋର୍ଟ, ଯେନ୍ଟାକି ଆପଣମାନେ ଇ ମାସ କେନ୍ କେନ୍ ତାରିଖରେ ଯେନ୍ ଆପଣମାନେ ଲେଖଲେ, କେନ୍ ତାରିଖରେ କେନ୍ SHGକେ ଯାଇଥିଲେ, ସେଟାକେ ଆପଣମାନେ ଇ ଜାଗାରେ ବସେଇ ପାରବେ, ହେଲା। ଯେନ୍ ଲେଖଲେ ଇ ଜାଗାରେ ଦେଖୁନ୍, ଇ ଫର୍ମ ଯେନ୍ ଫିଲ୍ଅପ୍ କରାହେଲା, ଆପଣମାନଙ୍କୁ ଆଗର୍ ଭିଡ଼ିଓରେ ଦେଇଛେଁ, ହେଲା। ତ ଇ ତାରିଖରେ ଇ SHGକେ ଗଲେ, first day, second day, third day, fourth day, 4 ମାସ, ସରି, ଗୁଟେ ମାସ ଚାରିଟା ମିଟିଂ ଯେନ୍ କଲେ, ଇ ଡେଟ୍ରେ ଆପଣମାନେ ଇ ଜାଗାରେ ମେନସନ୍ କରିପାରବେ, ହେଲା। ଟୁର୍ ରିପୋର୍ଟ ଅଫ୍, ଇ ଜାଗାରେ CRPର ନାଁ ଦେଇଦେବେ, ଯଦି MBK ଅଛନ୍ ତାହେଲେ MBKର ନାଁ ଦେଇଦେବେ, ହେଲା। GPLFର ଦଉଛନ୍ ବୋଲେ GPLF ଦେବେ, CLF ଯଦି CLF, ହେଲା। କେନ୍ CLF ବି ଆପଣମାନେ ଇ ଜାଗାରେ ନାଁ ମେନସନ୍ କରବେ। ମନ୍ଥ ନେ ଦେବେ ଡିସେମ୍ବର, 2023, 2024, ହେଲା। ଇନ ଆପଣମାନେ ଡେଟ୍ ଦେବେ, କେନ୍ ଡେଟ୍ରେ ଫାଷ୍ଟ ଆରମ୍ଭ କରିଛନ୍ ମିଟିଂ, 2 ତାରିଖ, ତ 2 ତାରିଖ 2/12/2023, ହେଲା। ପ୍ଲେସ୍ କେନ୍ ଜାଗାରେ ଆପଣମାନେ ମିଟିଂ କରିଥିଲେ, କେନ୍ SHG କରିଥିଲେ ମିଟିଂ, ଆଉ କେନ୍କେ ଯାଇଥିଲେ ଯଦି ଭିଜିଟ୍ ଲେଖିଦେବେ। ଆପଣମାନେ ଯଦି ବ୍ଲକ୍କେ ମିଟିଂ ଯାଇଛନ୍, ବ୍ଲକ୍ରେ ଲେଖିବେ, କି ଅଲଗା କେନ୍ GPକେ ଯାଇଛନ୍, GPରେ ଲେଖିବେ। କେବେ ବିକଶିତ ପ୍ରୋଗ୍ରାମ୍ ମାନେ ହଉଛେ, ବିକଶିତ ପ୍ରୋଗ୍ରାମ୍କେ ଯାଇଛନ୍, ନିଜର ପ୍ଲେସ୍ର ନାଁ ଲେଖି କେନ୍ ପ୍ରୋଗ୍ରାମ୍କେ ଯାଇଥିଲେ ସେଟା ବି ଲେଖିବେ, କି DDY GKY କ୍ୟାମ୍ପର ଲାଗି ଯାଇଥିଲେ, ଯାହା ବି କାମ କରୁନ୍ ଅଫିସିଆଲି, ଆପଣମାନେ ଏଇ ଜାଗାରେ ମେନସନ୍ କରିବେ, ହେଲା। ଦେଖୁନ୍, ଏନ୍ତା କରି ଆପଣମାନେ ମେନସନ୍ କରିବେ ଟୋଟାଲ୍। ଏଇଟା କରି ସାରିଲା ପରେ ତାର ଆର ମାସ, ଏଇଟା ତ ଟୁର୍ ରିପୋର୍ଟ, ଟେଣ୍ଟାଟିଭ୍ ରିପୋର୍ଟ। ଆପଣମାନେ ଟେଣ୍ଟାଟିଭ୍ ରିପୋର୍ଟ କେନ୍ତା ଲେଖିବେ? ଇନ ଟେଣ୍ଟାଟିଭ୍ ରିପୋର୍ଟ, ଟେଣ୍ଟାଟିଭ୍ ରିପୋର୍ଟରେ ଆପଣମାନେ ଇନ କାଁ କରବେ? 1 ତାରିଖ ତ ଆପଣ ନୂଆ ବର୍ଷ ଦିନ କାହିଁ ନି ଯାଉନ୍, ତ ଇନ ଆପଣମାନେ କେତେ ତାରିଖରେ କାମ କେନ୍କେ ଯିବେ ବୋଲି ଭାବିଛନ୍, ତ ଇ ଜାଗାରେ ମୁଇଁ ଦେଲି, ଫାଷ୍ଟ ଦେନି ଇନ 2 ତାରିଖ ଆମେ ଫାଷ୍ଟ ଆରମ୍ଭ କରମା ମିଟିଂ, ହେଲା। 2/1/2024, ହେଲା। ତାପରେ ଇନ ମନେ କରିଦେବେ 3/1/2024, ହେଲା। ଇ 2024ର ଆପଣମାନେ କେନ୍କେ ଯିବାର ଅଛି, SHG ମା ମାନଙ୍କର କେନ୍କେ ଆକ୍ଟିଭିଟି କରାବେ, କି SHG ମା ମାନକେ ନେଇକରି କେନ୍ ଜାଗାକେ ଯିବେ, କି ପ୍ରଡ୍ୟୁସର, ମୁଇଁ ଇନ ମନେକର ଲେଖିଲି PG group meeting, PG meeting, ହେଲା। ଇଟା ସବୁ ଲେଖି ସାରବେ। ଦେଖୁନ୍, ଇଟା ହଉଛେ ଗଲା ମାସରଟା tentative report, tentative plan of CRPCM, ହେଲା। ତାଙ୍କରଟା ସରଲା। ତ ଇ ଜାଗାରେ ଫେର୍ ସିଗ୍ନେଚର୍ କରବେ CRPCM, signature ଅଛେ। ତାପରେ signature of secretary, signature of president, CLFର ସେକ୍ରେଟାରୀ ପ୍ରେସିଡେଣ୍ଟ ସିଗ୍ନେଚର୍ କରାବେ। ତାପରେ ଆପଣମାନେ ଟୋଟାଲ୍ ଯାହା ଯାହା ବି ଲେଖିଥିବେ, ଦେଖୁନ୍, ଆପଣମାନଙ୍କୁ ଆଜି ଆପଣମାନଙ୍କଟା ଟୋଟାଲ୍ ଇନଫର୍ମେସନ୍ ଆପଣମାନଙ୍କୁ ପାଞ୍ଚଟା, ଚାରିଟା, ପାଞ୍ଚଟା ଭିଡ଼ିଓ କରିଦେଲି, ଦେଖୁନ୍, ହେଲା। ଟୋଟାଲ୍ ଇନଫର୍ମେସନ୍ ଆପଣମାନେ ତାପରେ ପାଇପାରିଲେ, ହେଲା। ତ ଆମେ ଦେଖମା ଆଜି ତାପରେ ଟୁର୍ ରିପୋର୍ଟ ଟେଣ୍ଟେଟିଭ୍ ଲେଖି ସାରିଲା ପରେ ସବୁ ରିପୋର୍ଟକେ ଆପଣମାନେ ଷ୍ଟିପଲିଂ କରିଦେବେ। ଆଉ ଏଇଟା MBK ଦିଦିଙ୍କୁ ଦେବେ, ତାପରେ ବ୍ଲକ୍କେ ଯିବା, ବ୍ଲକ୍ରୁ ତାପରେ ଭେରିଫିକେସନ୍ ହେଇକରି ଆସିଲା ପରେ ଆପଣମାନଙ୍କର ତାପରେ ସାଲେରୀ ଆପଣମାନଙ୍କୁ ଚେକ୍ ମାଧ୍ୟମରେ ଦିଆଯିବା। ତ ଫ୍ରେଣ୍ଡସ୍, ଏଇଟା ଥିଲା ଆପଣମାନଙ୍କୁ ଟୋଟାଲ୍ ଇନଫର୍ମେସନ୍ ଦେଲି MPRର, ଯେନ୍ଟାକି ଆମର୍ SHGର ଟୋଟାଲ୍ ଫଣ୍ଡ ଯେନ୍ ଥି ଯେତେ ଟଙ୍କା ଦିଆଯାଉଛି, କେତେ ଟଙ୍କା ବାକି ରହେଲା, ଆପଣମାନଙ୍କୁ ଫୁଲ୍ ଇନଫର୍ମେସନ୍ ଦେଲି, ଆପଣମାନେ ଜାନଲେ। ଆଉ ଗୋଟେ କଥା ଆପଣମାନଙ୍କୁ କହି ରଖୁଛେଁ, ଆଗରୁ ଆପଣମାନଙ୍କୁ ଯେନ୍ଟାକି ବି ଆପଣମାନେ ମନ୍ଥଲି ରିପୋର୍ଟଟା ଯାହା ବି ଦଉଛନ୍, ଆପଣମାନଙ୍କୁ ମୁଇଁ ଯାହା ବି ଦେଇଛେଁ ଆଗରୁ, ସେ ଲିଙ୍କଟା ଆପଣମାନେ ଡିସ୍କ୍ରିପସନ୍ ବକ୍ସରେ ଏକା ପାଇବେ। ଆଉ ଯେନ୍ ଫର୍ମଟା ଆପଣମାନେ ଦେଖିପାରୁଛନ୍, ସେ ଫର୍ମର PDF ବି ଲିଙ୍କ ଆପଣମାନଙ୍କୁ ଅଲରେଡ଼ି ମୁଇଁ ଡିସ୍କ୍ରିପସନ୍ ବକ୍ସରେ ଏକା ଦେଇ ଦେଇଛେଁ। ଆପଣମାନେ ଟିକେ ଡିସ୍କ୍ରିପସନ୍ ବକ୍ସକେ ଅନ୍ କରବେ ଆଉ ଭିଡ଼ିଓ ସବୁ ଲିଙ୍କକେ ଟଚ୍ କରିକି ପାଇପାରବେ। ଯେନ୍ PDFଟା ଆପଣମାନଙ୍କୁ ଦେଇଛେଁ, ସେ PDFକେ କାଁ କରବେ, ଯେନ୍ଟାକି ଆପଣମାନଙ୍କୁ ଫର୍ମ ମାନେ ଦିଆହେଇଛେ, ପାଞ୍ଚଟା ଫର୍ମ ଅଛେ ସେଥି, ସେଟାକେ ଆପଣମାନେ ପ୍ରିଣ୍ଟ ଆଉଟ୍ଟା କାଢ଼ିଦେବେ। ପ୍ରିଣ୍ଟ ଆଉଟ୍ କାଢ଼ଲା ପରେ ଆପଣମାନଙ୍କୁ ସେ ଫର୍ମଟା ମିଲିଯିବା। ତ ଆପଣମାନଙ୍କୁ ଯେନ୍ତା ମୁଇଁ ବତେଇଛେଁ, ସେନ୍ତା ଫର୍ମର ଯେନ୍ଟା କି ଦେଇଛେଁ, ଆପଣମାନେ ଯଦି ବୁଝି ନି ପାରଲେ ବି ଲିଙ୍କ୍ ଟଚ୍ କରି କରି ଆପଣମାନେ ଭିଡ଼ିଓ ମାନେ ଦେଖିପାରବେ।